1, let's go! Sambalpuri ଇଣ୍ଡଷ୍ଟ୍ରିର ବେତାଜ ବାଦଶାହ, ସମ୍ବଲପୁରିଆ ହିରୋ, ସମ୍ବଲପୁରିଆ ଶେନଶାହ, ମ୍ୟୁଜିକ ବାଦଶାହ, music king, so multi talented, beautiful singer, और कोई नहीं, ପାୱାର ଷ୍ଟାର ଉମାକାନ୍ତ ବାରିକ। ये तेरा दीवाना है, कितना बेगाना है। और कोई चेहरा पहचाने ना, साथिया बिन तेरे दिल माने ना, साथिया बिन तेरे दिल माने ना। ये तेरा दीवाना है, कितना बेगाना है, और कोई चेहरा पहचाने ना, साथिया बिन तेरे दिल माने ना। क्या कहूँ, क्या करूँ, कुछ जाने ना। साथिया, साथिया बिन माने ना। बिन तेरे, बिन तेरे दिल माने ना। ନଦୀର ସେ ଫାଲେ ରେ, ଅଛେ ମୋର୍ ପ୍ରିୟାର ଗାଁ। ଆଚ୍ଛା, ଜଲୁଛେ ବେଲେ ଫ୍ଲାସ୍ ଲାଇଟ୍ ଟିକେ ଜଲି ଯାଉ, ସବୁଆଡୁ ଜଲି ଯାଉ। ତମେ ତ ଆଘ ଜଲ, ଆଘ ଜଲ। ତମେ ବହୁତ କିଲ୍ଲଉଛ, ଆଘ ଜଲ। ତମେ ସବୁଆଡୁ, ସବୁଆଡୁ, ସବୁଆଡୁ ଟିକେ। ମୋର୍ ଫ୍ଲାସ୍ ଲାଇଟ୍ ଟେ ଦିଅ, ଦିଅ ମୋର୍ ଫ୍ଲାସ୍ ଲାଇଟ୍। ଗିରି, ଗିରି, ମୋର୍ ମୋବାଇଲ ଟେ ଦିଅ। ସବୁଆଡୁ, ସବୁଆଡୁ ଆଉ ଟିକେ, ବହୁତ କମ୍ ହେଇ କଞ୍ଜୁସି ହେଇଯାଇଛେ। ବଢ଼ିଆ, ବଢ଼ିଆ। ଆଉ ଟିକେ, ଆଉ ଟିକେ। ୱାଓ, ବଢ଼ିଆ। ସଲିଡ, ସଲିଡ, ଭଲ୍ ଲାଗୁଛେ। ଇଆଡୁ ଟିକେ କଞ୍ଜୁସି ହଉଛେ। ବାପରେ। Thank you. ଇଆଡୁ, ଇଆଡୁ, ଇଆଡୁ। କ୍ୟାମେରାମ୍ୟାନ ଫୋକସ କର। ଓହୋ, ସଲିଡ, ସଲିଡ। ଗୁଟେ ସାଉଣ୍ଡ ଦରକାର, ସାଉଣ୍ଡ, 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 ସାଉଣ୍ଡ। ଆଉ ଟିକେ ଜୋର, ଆଉ ଟିକେ ଜୋର। ନଦୀର ସେ ଫାଲେ ରେ ଅଛେ ମୋର୍ ପ୍ରିୟାର ଗାଁ, ବଡ଼ା ସୁରେଲି ରେ ମୋର୍ ସେ ସଜନୀ ନା। ମୋର୍ ପ୍ରିୟା ଡାକୁଛେ, ମନ ଡାକୁଛେ, ଆରେ ପ୍ରିୟା ଡାକୁଛେ, ମନ ଡାକୁଛେ, ଆରେ ଯେନ୍କେ ଦେଖୁଛେ ମୁଇଁ, ମୁଇଁ, ତାହାକେ ଦେଖୁଛେ ଖାଲି ମୁଇଁ, ଯେନ୍କେ ଦେଖୁଛେ ଖାଲି ମୁଇଁ, ତାହାକେ ଦେଖୁଛେ ଖାଲି ମୁଇଁ। ଆଖି ଡାକି ଆଏ ବଡ଼ା ଲୁମ୍ ଲୁମ୍ହାନିଆ। ନଦୀ ସେ ପାରେ ରେ, ଅଛେ ମୋର୍ ପ୍ରିୟାର ଗାଁ, ବଡ଼ା ସୁରେଲି ରେ, ମୋର୍ ସଜନୀ ନା। କର, କ୍ୟାମେରାମ୍ୟାନ ଫୋକସ କର, ଜଲଦି। ଆରେ ନଦୀର ସେ ଦାଦା, ସଲିଡ। ନଦୀର ସେ ପାଲେ ରେ ଅଛେ ମୋର୍ ପିଆର ଗାଁ। ନଦୀର ସେ ପାଲେ ରେ ଅଛେ ମୋର୍ ପିଆର ଗାଁ। ବଡ଼ା ସୁରେଲି। ଭାଇ, ଏନ୍ତା ଇନଡିସିପ୍ଲିନ ହେବ ବୋଲେ ମୁଇଁ ପଲେଇ ଯିମି ଜଲଦି। ବସି ପଡ଼, ବଢ଼ିଆ ବସିଥିଲ, ଭଲ୍ ବସିଥିଲ। ଟିକେ ବସି ପଡ଼ ମୋର୍ ସୁନା ଭାଇମାନେ, ମୋର୍ ସୁନା ସୁନା ଭାଇମାନେ, ଜଲଦି କରି ବସି ପଡ଼, ବସି ପଡ଼। ଯାହା କହବାର ଅଛେ ଏମାନକୁ କହ, ଏମାନକୁ କହ। ବସି ପଡ଼, ବସି ପଡ଼, ବସି ପଡ଼ ଭାଇମାନେ, ମୋର୍ ସୁନା ଭାଇମାନେ। ହଁ, ଏକ ନମ୍ବର, ବାହ, ବାହ, love you, love you, love you। ମୋର୍ ବହେନ ମାନେ, ତମେ ବି ବସି ପଡ଼। ତମେ ଉଠଲେ ନେ। ଏ ବା, ଟୁପି ଲଗେଇ ଦେମି, ଦେ, ଦେ, ଦେ। ଟୁପି ଖୁଲଲେ ସବେ ଉଠି ପଡୁଛ।